Bimal J5 production. ଖରା ଯେନ୍ତା ହଉଛେ ଯେ ମୁନୁଷ୍ କେ ଆର୍ ରହି ବସି ବି ନାଇଁ ଦେବାର୍ ନ ରେ ବୁଆ। ଆଜି ନି କ୍ରିକେଟ ଦେଖଲୁ। ସକାଲୁ ଉଠିକରି ଗଲାନ ଯେ ଏତେ ବେଲ୍ ହେଲାନ, ଦେଖା ନାଇଁ। ଆସି ଆଜୁ କେଡ଼ା ଛିଡ଼ି ଯିବା ପୁରା। ଚିହ୍ନବା କାଁ ମତେ, ନହେଲେ ମୋର୍ ବଡ଼ ଛୁଆ ନାଇଁ ସେ। ଏ ବାବୁ ମାନେ, ଆସ ତ, ଆମର୍ ବାବୁ ହେମନ୍ତ କେ ଦେଖଲ? ପଡ଼ା ପିଲାମାନଙ୍କର ସାଙ୍ଗେ ବୁଲୁଥିଲା। ଠିକ୍ ଅଛେ, ଯ। ଆଜି ଖାଲି ଘରକେ ଆସୁ, ଚିହ୍ନବା କାଁ ମତେ। ନାଇଁ କିଛି କହବାର୍ ଯେ ଉତି ଅଛେ। ଆଜି ଯଦି ଗେଡ଼ା ନି ଛିଡ଼େଇ ଦେଇଛନ୍, ଭନ୍ ନା ବି ଗୋକୁଲ ଦେଇଛି। ତୋର ବୁଆ ତ ନୁରୁଥିଲା ଯା। ବହୁତ ରାଗା ଥିଲା କେଁ? ପୁରା ଢୁମରା। ଆ, ଆ, ଖାଲି ଘରକେ ଆ, ଆ। ସତରେ ବୁଆ, ବାଡ଼ି ଧରିକି ଟାକିଛେ। ଆଜ୍ ପୁରା ମତେ ପିଟବା ଭଳିଆ ଲାଗୁଛେ। କେନ୍ତା କରସି ଯେ? ଯୁ, ଯାହା ହେବା ଦେଖାଯିବ। ଏତେ ବେଲେ କାଁ କରୁଛୁ ତୁଇ? କିଛି ନି ବାପା, ସାଙ୍ଗର ସାଙ୍ଗେ ବୁଲି ଯାଇଥିଲି। କେତେ ବାଜିଲାନ? ଆର୍ କାଁ ହେଲା ଯେ ଏତେ ବେଲେ ବୁଲୁଥିଲୁ? ଘରେ ତୋର କାମ ଧାମ ନାଇଁ ନ? ଖାଇ ପିଇ ଘରେ ଶୋଇଲେ ନାଇଁ ହୁଏ? କାଁ ହେଲା ବୁଲୁଛୁ ତୁଇ? କେତେବେଲେ ବୁଲନି ଯେ? କେତେବେଲେ ଘରୁ ଶୋଇକରି ଉଠିଲା ବେଲୁ ଯାଇଛୁ ତୁଇ। ମୋର୍ ସାଙ୍ଗର ସାଙ୍ଗେ ଥିନି। ତୁଇ ଖାଲି ସାଙ୍ଗରେ ଖାଇବୁ, ସାଙ୍ଗରେ ରହେବୁ। ଘରକେ କାହିଁ ଆଉଛୁ? କାଣା ଚେହେରା ଦେଖେଇ ଆଉଛୁ? ଆର୍ ଏନ୍ତା ନି କରେନ। କେନ୍ତା କାମ ନାଇଁ କରେନ? କାଣା ଏନ୍ତା କାମ ନାଇଁ କରୁନ? କେ ସବୁଦିନ ତ ଧନ୍ଦା କରୁଛୁ। ଇଟା ଭଲ୍ ନାଇଁ ସେ। ମୁଇଁ ତମର ଘରେ ସବୁବେଲେ ଖାଲି କାନ୍ଦି କରି ରହବାର୍ ଜାନିଛେ। ଯା ପଲା, ଦରକାର ନାଇଁ ତୋର ଏନ୍ତା ମୋର୍ ପୁଅ। ଭାଗ। ବୋଧେ ମୋର୍ ପୁଅକେ ମୁଇଁ ଜହ କଥା ଆଜି କହିଦେଲି। ମୋର୍ ପୁଅ କାହିଁ ଗଲା ଯେ? ଜୁଆନ୍ ସହତ୍ କେନ୍ ଆଡ଼େ ନାଇଁ ପଲେଇ ଯାଉନ ମୋର୍ ପୁଅ। ଘରେ ରହବାର୍ ନାଇଁ, ଖାଲି ବୁଲା କିନ୍ଦ୍ରା ନେ ତାର୍ ଦିନ ଗଲା। କହେଲେ, ସତ୍ କଥା କହେଲେ ଖରାପ୍ ଭାବୁଛେ, ଗାଲି ଦଉଛେ, ନାଇଁ କହେଲେ ରହି ନାଇଁ ପାର। କେନ୍ତା କେଉଁ ଯେ କିଏ ଜାନେ। ଯାଏସି, ରନ୍ଧା ବଢ଼ା କରିଥିମି। ଯେନ୍ତା କଲେ ବି ତାନୁ ପଇସା ନେବାକେ ପଡ଼ବା। ହେମନ୍ତ, ଏ ହେମନ୍ତ। କାଁ ହେଲା ବାବୁ? ତୁମର ବାବୁ ମୋର୍ ପଇସା ନେଇଛେ ଯେ ପଇସା ପତର ନି ଦିନ କାଏଁ ଆରୁ? କେତେ ଟଙ୍କା ମୋର୍ ବାବୁ ପଇସା ନେଇଛେ? ପଇସା ପତର କେତେ ଟଙ୍କା ନେଇଛେ ଏଟା ନି କହ ତ, ତୁମର ବାବୁ କାହିଁ ଗଲା? ଇହାଦେ ତ ଘରେ ଥିଲା। ପଇସା ଦେମି ଦେମି ବୋଲିକରି ଟିଆ ଦଉଛେ, ଖାଲି ଆଜି ଦେମି କାଲି ଦେମି ବୋଲିକରି ପଇସା ପତର ନି ଦେବାର, ଦେଖ ତ କେନ୍ତା ଯେ। କେତେ ଟଙ୍କା ନେଇଛେ ଯେ କହବ ବେଲେ? ପଇସା କେତେ ଟଙ୍କା ନେଇଛେ ବୋଇଲେ ସେଟା ତୁମେ କେନ୍ତା କରି ଜାନବ ପଇସା? ତୁମେ ଦେବ କେଁ ପଇସା? କହେଲେ ମୁଇଁ ଦେମି, ଜନମଟେ କରିଛେ ବୋଇଲେ ତ ମୁଇଁ ଏକା ଦେମି ନା। ପଇସା ପତର ଯଦି ବି ନି ଦେଇ ପାରୁଛ ବୋଇଲେ ତୁମର ଘର ଜପ୍ତି କରମି ଆଜିକା। ନାଇଁ ବାବୁ ନାଇଁ, ଆମେ ଦେଖୁଛ ଗରିବ ଲୋକ୍, ବେଲେ ଖାଇଲେ ବେଲେ ନି, କାମ କଲେ ଯାଇକରି ଚଲୁଛୁ। ହେ କଥା ତୁମର ବାବୁ କହିକରି ପଇସା ଆନିଥିଲା କେଁ, ମୁଇଁ ବେଲେ ଖାଇଲେ ବେଲେ ନି ବୋଲିକରି? ପଇସା ନେଲା ବେଲେ କେନ୍ତା ନେଇଥିଲା, ଦେଲା ବେଲେ ନି ଦେବା। ଟିଆ ଦଉଛେ ଖାଲି। ତୁମକୁ ଜୁହାର କରୁଛେ ବାବୁ, ମୁଇଁ ପଇସା ସୁଝମି, ମତେ ଖାଲି ମାତ୍ର 2-4 ଦିନ ଖାଲି ଟାଇମ୍ ଦିଅ, ମୁଇଁ ଯେନ୍ତା ସେନ୍ତା ସୁଝି ଦେମି। କହିଦେବ ତୁମର ବାବୁକେ ରୁଦ୍ର ପଇସା ଲାଗି ଆଇଥିଲା ବୋଲି। ହଁ ବାବୁ, ହଁ, କହିଦେମି। କାଁ କହୁଛୁ କହୁନ? ଚାଲ, ଚାଲ, ବୁଲି ବୁଲା କିନା ଆମର୍ ବଡ଼। ହେବ ନି ଯା, ଭଲ୍ ଲାଗବାର୍। ଚାଲ୍ ଯିମା, କାଲ୍। ଚାଲ୍ ଯିମା ବୋଇଲେ। ଚାଲ, ଚାଲ। ଏ, ଆ ଇଆଡ଼େ ଆ। ମୁଇଁ କେଁ? ମୁଇଁ। ଏ ନର୍କି, ତୋର ବାବା ଡାକୁଛନ୍, ମୁଇଁ ଟିକେ ଆଉଛି ହେଲା। ନମସ୍କାର ବାବା। ହଁ ବାବା, ବସ। କାଁ ହେଲା ବାବା? ବାବୁ, ଲାଲଚ ନି ହେବୁ, ଯାହା ଭଗବାନ କରସନ୍, ଭଲ ଲାଗି କରସନ୍। ହଁ ବାବା। ଯା। କାହିଁ ଯାଇଥିଲୁ ରେ ବାବୁ? ବାବା, ଖଟ୍ ଟେ ପାରି ଦେବ ଯେ ଶୁଇମି। ଫାସି କଥା କହ ତ, ତୁଇ କାହାର କାହାନୁ ଉଧାର ପତର ଲାଗିଛୁ ଯେ ତୋର ଘରକେ ମାଗି ଯାଉଛନ୍ ପଇସା? କାହାର କାହାରଟା ଲାଗିଛୁ କହ ତ? କିଏ ଆଇଥିଲା ବା? ହଁ, ଆଇଥିଲା। ସେ ରୁଦ୍ର ବୋଲସନ୍ ପିଲା ଗୁଟେ ଆଇଥିଲା। କାହାର କେତେ କେତେ ଟଙ୍କା ଲାଗିଛୁ ଯେ ତାର। କାଁ ବୋଲା? କହିଦେଇଛେ, ପଇସା ମାଗିଥିଲା। ମୁଇଁ ତାକେ କହିଛେ ଯେ 2-4 ଦିନ ପରେ ପଇସା ଦେମୁ ବୋଲି। ଦେଖ ବାପା, ମୋର୍ ସାଙ୍ଗ ଗୁଟେକର୍ ଜରୁରତ ଥିଲା ବେଲେ ମତେ କହିଥିଲା କିନି, ବୋଲେ ତାର୍ନୁ ମୁଇଁ ଟିକେ ଉଧାର ନେଇଯାଇଥିନି। ଉଧାର ଥିଲା ଯେ ମତେ କହିଥିତୁ କିନି, ତୁଇ ତା ବୋଲି ଲୋକନୁ ଉଧାର ଖାଉଛୁ, ଲୋକ୍ ଘରକେ ପଇସା ମାଗୁଛୁ, ହେଟା ଭଲ୍ କଥା କେଁ? ଦେଖ ବାପା, ଆମେ ହେନୁ ଗରିବ୍ ଦୁଖୀ ଲୋକ୍, ତମର୍ ନେ ପଇସା ଥିବା ନି ଥିବା, ହେଥିର୍ ଲାଗି ତାର୍ନୁ ଉଧାର ନେଇଗନି। ତେ ସେ କେନ୍ତା ଗୁଣ୍ଡା ଏନ୍ତା ପିଲା ଦିଟେ ହେଟା। ହଁ, କହୁଥିଲା ବେଲ୍। ମାର୍ ଲାଗଲା ବୋଲିଆ କହିଯାଇଥିଲା। ଓହୋ, ମୁଇଁ ଯାଉଛେଁ ତ ତାର୍ ନିକେ ଟିକେ। କାହେ ଯାଉଛୁ? ପଇସା ଦେଇଦେଲେ ସରିଗଲା। ହଁ, ଠିକ୍ ଅଛେ, ଦେଇଦେମା, ଦେଇଦେମା। ଦେଇଦେମା। ଘରେ ଲାଇନ୍ ନିନ ରେ ବୁଆ, ଯେନ୍ ଗହଦା ଗହଦୁଛେ ଯେ, ବାହାରେ ଟିକେ ହେଲେ ଶୁଇସି, ଭଲ୍ ଲାଗ୍ବା। ବାବା, କିଏ ତୁମେ? ମୁଁ ଦୂତଟେ, ମୁଁ ସ୍ୱର୍ଗବାସୀରୁ ଆସିଛି। କାଁ ଲାଗି ଯାଇଛ? ତୁମର ଦୁଃଖ ଦେଖି, ସୁଖ ଦେଖି ମୁଇଁ ଆସିଛି। ବହୁତ କଠିନ ଅବସ୍ଥାରେ ତମେ ଅଛ, ସେଥିପାଇଁ ମୁଇଁ ଆସିଛି। ମାଗ, ଜାଣା ମାଗବୁ ଇଛିନ୍ ମାଗ। ବାବା, ମୁଇଁ ବହୁତ ଗରିବରେ ଅଛେ, ତୁମେ ମୋର୍ ଦୁଃଖ କଷ୍ଟ ଦୂରେଇ ଦିଅ। ତୋତେ ଏଛେନ୍ ମୁଇଁ କିଛି ଦେଇ ନି ପାରେ, ଲେକିନ୍ ତୋତେ ରାସ୍ତା ଦେଖେଇ ପାରମି। ହଁ। ହେ ଆଡ଼କୁ, ଦକ୍ଷିଣ ଆଡ଼କୁ ଯାଅ, ହେନ ତମକୁ ସବୁ ଜିନିଷ ମିଳିଯିବା, ହେତକ ଜାନିବ। ହଁ। ତଥାସ୍ତୁ। ଆରେ। ସେ ମୋର୍ ସପନରେ ଆଇଥିଲା ଲୋକଟା କିଏ, ମୁଇଁ ବୁଝି ନି ପାରୁଛେ। ମତେ ତ କହେଲା ଦକ୍ଷିଣ ଦିଶାକେ ଯିବୁ ବଏଲା, ଦକ୍ଷିଣ ଦିଶାକେ ଆଉଛେଁ। ଆର୍ କେତେ ବୁଲମି, କେତେ ନୁରମି, କେତେବେଲେ ପାଏମି? ହେଁ? କିଏ ସେ ଲୋକଟା କିଏ, ମୁଇଁ ଆକ୍ଚୁଆଲି ଜାନି ନି ପାରୁଛେଁ। ଯଉଁ ଆଗକେ ଯିମା, ପାଏମି ତ ଭଲ୍ କଥା, ନାଇଁ ହେଲେ ଘରକେ ଫିରି ଯିମି। ଚାଲୋ। ଏ ବାବା ଜଣକ ଇନେ କାଁ କରୁଛନ୍? ଏତେ ଛିନା ଜାଗାରେ ବସିଛନ୍, କାଁ ହେଲା ଯେ? ଯାସି ଟିକେ ପଚରାମି। ବାବା, ପ୍ରଣାମ। କଲ୍ୟାଣ ହୋ। ଏ ଖରା ନେ କାଁ କରୁଛନ୍ ଆପଣ? ଏଟା ମୋର୍ ବାସସ୍ଥାନ। ମୁଇଁ ଯେତେ ଲୋକ ବାକ ମାନେ ଆସନ୍, ମୁଇଁ ତାକର୍ ହାଲଚାଲ ବୁଝସି। ବାବା। ହଁ। ଆପଣଙ୍କୁ ମୋର୍ ମନର୍ କଥା ଗୁଟେ ପଚରି ପାରମି କେଁ? କାଁଥିର୍ ଲାଗି ପଚରୁଛ ବାବୁ? ମୋର୍ ସପନରେ ଜଣେ ବ୍ୟକ୍ତି ଆଇଥିଲେ, ଆର୍ ସେ ମତେ କହେଲେ କି ତୁଇ ଦକ୍ଷିଣ ଦିଶାକେ ଯିବୁ, ତୋର ମନସ୍କାମନା ପୂର୍ଣ୍ଣ ହେବା ଆର୍ ତୁଇ ଗରିବୀରୁ ଦୂରେଇ ଯିବୁ ବୋଲିକରି କହିଥିଲେ। ଠିକ୍ ଅଛେ, ଠିକ୍। ସେଥିପାଇଁ ମୁଇଁ ଦକ୍ଷିଣ ଦିଶାକେ ବାହାରିନି। ତାକର୍ କଥାକେ ମୋର୍ ଧ୍ୟାନରେ ରଖି ମୁଇଁ ଦକ୍ଷିଣ ଦିଶାକେ ବାହାରିନି କି ଯାସି କାଣା ଭାଲ୍ ପାଇମି, କାଣା ନାଇଁ ବୋଲିକରି ମୁଇଁ ପଲେଇ ଆସିଛେ। ବାବାର ପାଖକେ ପଲେଇ ଆଇଲୁ କେଁ? ଆପଣଙ୍କୁ ଦେଖିନି ବୋଲେ ଆପଣଙ୍କୁ ମନର କଥା ଟିକେ ପଚରେ ପକାନି। ତୋତେ କିଏ କହିଥିଲା? ସପନରେ ଆଇଥିଲେ ଗୁଟେ ଦୂତ। ହଁ। ସେ ମତେ କହିଲେ କି ତୁଇ ଦକ୍ଷିଣ ଦିଶାକେ ଯା, ହଁ, ତୋର ସବୁ ସମାଧାନ ସଫଲ ହେବା ବୋଲିକରି କହିଲେ। ଠିକ୍ ଅଛେ, ମୁଇଁ ଦେଖି ଦଉଛେଁ ଟିକେ। ହଁ ବାବା। ବାବୁରେ। ହଁ ବାବା। ଦେଖ, ଗୁଟେ ପାଞ୍ଜି ଘରଟେ ଅଛେ। ହଁ। ନାଲ ପାଖେ ଗୁଟେ ପାଞ୍ଜି ଘରଟେ ଅଛେ। ପାଞ୍ଜି ଘରରୁ ଦୁଇ କଦମ ଭିତରେ ପଲେଇ ଯିବୁ। ହଁ। ସେ ଜାଗାରେ ଗୁଟେ ହଣ୍ଡାଟେ ଅଛେ। ହଁ। ମତେ ଦୋଷ ନାଇଁ ଦେବୁ। ହଁ। ବିପଦ ପଡ଼ଲେ ମତେ ଆଇବୁ, ମତେ ଗୁହାରି କରିବୁ। ହଁ। କାଁ କରୁଛନ୍ ତୋର ବାପା ମା? ଗୁଟେ ଚାଷୀ। କେତେ ପଢ଼ିଛ ବାବା? ବାପା ଲାଗିଛି। ବୋଲେ ଇଆଦେ କାଣା କରୁଛ? ତ ପଇସା ପତର ନାହିଁ? ନାଇଁ, ଗରିବି। ଠିକ୍ ଅଛେ, ଠିକ୍। ହଁ। ନାଇଁ, ମୁଇଁ ଲାଗିଛେ ବାବୁ। ଠିକ୍ ଅଛେ, ଠିକ୍ ଅଛେ। କଲ୍ୟାଣ। ହେ ପ୍ରଭୁ ମହାଦେବ ବାବା, ତାକେ ଭଲ୍ କରି ରଖିଥା ପ୍ରଭୁ, ଛତର ଉଢ଼େଇ କରି ରଖିଥା ପ୍ରଭୁ। ଦେଖ, ଚାଲ୍ ଦେଖେଇଦେମି, ଚାଲ୍ ସେ ବାବୁ, ତୁଇ ସକ୍ସେସ୍ ହେଇପାରବୁ। ଏତେ ତୋର ମା ବୁଆ ଋଣ ଛୁଟି ପାରବୁ, ତୁଇ ଚୁରି ନି ଦାଗି ନି, ଚାଲ୍ ମୁଇଁ ଇଆଦେ ଦେଖେମି, ଚାଲ୍। ମୋର୍ ପାଖେ ପାଖେ ଆ। ଇ ଜାଗାରେ ହଣ୍ଡା ବାହାରିବା ଇଆଦେ। ନାଇଁ ବାହାରିଲେ ମତେ ବାବାକେ ନାଇଁ କହେବୁ ନ ଆଉ। ତୁଇ ଚାଲ୍ ମୁଡ଼ିଆ ମାର୍। ଓ। ହେମନ୍ତ। ହେମନ୍ତ, ହେମନ୍ତ, ମନକାମନା ପୂର୍ଣ୍ଣ ହୋ ପ୍ରଭୁ। ଇନା ହଣ୍ଡା ବାହାରି ଯା, ଇହାଦେ ପଇସା କାଢ଼ିବ। ଇ ଗରିବ ପିଲା, ତାର ବାପାର ରୁଣ୍ଡ ଛୁଟିବା। ଚାଲ୍, ଇନା ବାହାରି ଯା, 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 ବାହାରି ଯା। ମାର, ଇନା ମାର, ଚୋର ମାର। ମାର, କୁଡ଼ୁ, କୁଡ଼ୁ, କୁଡ଼ୁ। ଦେଖ, ବାହାରି ଗଲା ଦେଖ, ରହିଥ, ମୁଇଁ ମନ୍ତ୍ର କରୁଛେଁ। ପାର୍ବତୀ ନମସ୍କାର ସ୍ୱାହା, ଓମ୍ ଅଗ୍ନି ଦେବତାଙ୍କର ସ୍ୱାହା, ଓମ୍ ହନୁମାନଙ୍କର ସ୍ତ୍ରୀଙ୍କର ସ୍ୱାହା। ଓମ୍, ଦେଖ, ଦେଖିକରି ଦେଖ। ଓମ୍ ସାପ୍ ଥିବା ଦେଖ, ସାପ୍ ଥିବା ଦେଖ। ଏ! ସୁନା, ତୋର ତ ଭାଗ୍ୟ ପୁରା ବଦଲିଗଲା ବାବା। ଠିକ୍ ଅଛି। ଆପଣଙ୍କ ଦୟାରୁ ସବୁ ହେଲା। ଆପଣ ନାଇଁ ଥିଲେ ଏଟା କିଛି ହେଇନି। ଆ ତ, ଇଆଡ଼େ ଆ। ଏ, ଇଆଡ଼େ ଆ। ଆଜିର୍ କମାଇ କେତେ? ନାଇଁ ହେଇ ବସ୍। କାଁ ସେ କରୁଥିଲ? କାଁ କରୁଥିଲ? ତୁମେ ମାନେ କେହିନି କାମର ନାଇଁ ସେ। ଖାଲି ବସି ବସି ଖାଲି ଖାବାର ଜାନିଥ ତୁମେ ସବୁବେଳେ। ବସ୍, ବସ୍। କାଁ ହେଲା? କିଏ ଗୁଟେ ଆସୁଛେ। କିଏ? ଆରେ କିଏ ଗୁଟେ ଆସୁଛେ, ତାର୍ ପାଖେ ପଇସା ଥିବା, ଯୋଉ ହେନ୍ତା ଗେମ୍ ପିଟମା। ଚାଲ, ଆଜି ମୁଇଁ ତୁମକୁ ଶିଖାମି, ଚାଲ, କେନ୍ତା ଗେମ୍ ବଜା ଯାସି ଯେ। ତୁମେ କେହିନି କାମର ନାଇଁ ସେ, ଚାଲ। କେନ୍ତା ଗେମ୍ ବଜା ଯାସି ତୁମକୁ ଶିଖାମି, ଗୁଟେ ଗୁଟେ, ଚାଲ। ନାଇଁ, ନାଇଁ। କାଁ ହେଲା ମୋର୍ ବେଗ୍? କାଁ ହେଲା ମୋର୍ ବେଗ୍? ବେଗ୍ ନେ କାଣା ଅଛି? କିଛି ନାଇଁ, ମୋର୍ ବେଗ୍ ଦେ। ମୋର୍ ବେଗ୍ ଦିଅ। ଦିଅ ମୋର୍ ବେଗ୍ ଦିଅ। ଦିଅ ମୋର୍ ବେଗ୍ ଦିଅ। ଦିଅ ମୋର୍ ବେଗ୍ ଦିଅ। କାଣା ଏଇଟା? ଦିଅ, ମୋର୍ ବେଗ୍ ଦିଅ। ମୋର୍ ବେଗ୍ ଦିଅ। ଏ ସୁନା ରେ। ସୁନା। ସୁନା ରେ।